ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଟ୍ଟନାୟକ। ଭାଇ, ଆମେ ଯାଉଛୁ ଦେଓମାଳି, ବାକି ଇଟା କେନ୍ ନା କୁନ୍ଦଲି ଛକ୍, ଇଟା କୁନ୍ଦଲି ଛକ୍। କୁନ୍ଦଲି ଛକ୍ ବୋଇଲେ ଜୟପୁରରୁ 50 କିଲୋମିଟର ଅଛେ, କୁନ୍ଦଲି ଛକରେ ରହେବେ। ତାରପରେ ସେନୁ ଦେଓମାଳିକେ ରାସ୍ତା ଅଛେ। ଟିକେ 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 ଯିବେ 8-10 କିଲୋମିଟର। 10 କିଲୋମିଟର ଗଲା ପରେ ଆପଣଙ୍କର ଘାଟି ଷ୍ଟାର୍ଟ ହେବା। ଯେନ୍ ପଥର ପାହାଡ଼ ମାନେ ଦେଖୁଛନ୍ ଆପଣ, ଇଟା ହେଲା ଦେଓମାଳି। ହେଲା, ମାଳି ବେଲେ କାଣା? ଦେଓମାଳି ବେଲେ ଆପଣଙ୍କର ପୁରା ପର୍ବତର ପୁରା ମାଳି, ପୁରା ମାଳି ଟୋଟାଲ। ତାରପରେ ଇଟା ଓଡ଼ିଶାର ଆମର ଏକ ନମ୍ବର ଉଚ୍ଚତମ ଜାଗା ଇଟା। ତ ଇନାକେ ଖାଲି ଆମେ ଏନ୍ତା କ୍ୟାମେରା ନାଇଁ, ଇଟା ସକାଳ ସକାଳ ଭ୍ୟୁଜଟା ଟିକେ ଏନ୍ତା ବେଲେ ଟିକେ ଖରା ଟାଇପର ହେଇଗଲେ ଦୂରଟା ନାଇଁ ଦିଶବାର ନା। ତ ଉପରକେ ଆମେ ଚଘଲୁ, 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 ଚଘଲୁ। ତ ଏନ୍ତା ଖାସ୍ ଜାଗା ଗୁଟେ ଏଇଟା। ଆପଣ ନିଜେ ଆକ୍ଚୁଆଲି କ୍ୟାମେରାରେ ଦେଖିଲେ ଆପଣ କିଛି ବୋଲେ ଜାନି ପାରବା ଜାଗା ବି ନାଇଁ ସେ। ମୁଇଁ ନିଜେ ସୁଟିଂ କଲି, ନିଜେ କହିଲି, ମାତ୍ର ମୁଇଁ କହେବା କଥା ଭିଡ଼ିଓ ଦେଖନ୍ ବୋଲିକରି, ବାକି ନିକେଁ ଭିଡ଼ିଓ ଦେଖିଲେ ବି ଆପଣ ଦେଖନ୍ ଖାଲି ଜଷ୍ଟ ଆଇଡ଼ିଆ କାଜେ, ବାକି ଏନ୍ତା ଆପଣ କିଛି ଅନୁଭବ ନାଇଁ କରିପାରନ୍ ଯେ କେନ୍ତା ଲାଗ୍ବା ଆକ୍ଚୁଆଲି। ସେ ଜାଗାଟା ଆପଣ ନିଜେ ଅନୁଭବ ନାଇଁ କଲେ ଆର୍ ନାଇଁ ଗଲେ ସେ ଜାଗାକେ ଆପଣ ଜାନି ବି ନାଇଁ ପାରନ୍। ଏନ୍ତା ପୁରା ପର୍ବତ ପୁରା ଅଛେ, ସେ ଜାଗାକେ ଚଢ଼ବେ, ଚଢ଼ବେ, ଚଢ଼ବେ ତ ଏତେ ଖତରନାକ ଘାଟି ଅଛେ, ପୁରା ଖତରନାକ ଘାଟି, ବହୁତ ବହୁତ ଡେଞ୍ଜର ଘାଟି ବେଲେ ବି ଚଲବା। ରୋଡ଼ ତ ଭଲ୍ ଅଛେ, ବାକି ଆପଣମାନେ ଗୋଟେ ଏକ୍ସପର୍ଟ ଡ୍ରାଇଭର ହିଁ ଧରବାର୍ ପଡ଼ବା, ନାଇଁ ହେଲା ବେଲେ ଅସୁବିଧା ସେଟା। ଏକ୍ସପର୍ଟ ଡ୍ରାଇଭର ହେଲେ ଯାଇକରି ସେ ଘାଟିକେ ପୁରା ବଢ଼ିଆ କରି ଚଢ଼େଇ ପାରବା। ଯଦି ଦେଖନ୍ କେନ୍ତା ପୁରା ଖାଲି ୟୁ ଟର୍ନ, ଖାଲି ୟୁ ଟର୍ନ, ଯିବେ, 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 ଉପରେ ତିନ୍ ରାଉଣ୍ଡ ବିକି ଦେବେ ଗୁଟେ ସମୟ। ତ ସେନ୍ତା ସିଷ୍ଟମର ଅଛେ। ଉପରେ କଟେଜ୍ ମାନେ ବନା ହେଇଛେ ଟୋଟାଲ। ମୁଇଁ ଭିତର ନୂଆଟା ମାନେ କଟେଜ୍ ମାନେ ବନୁଛେ। ତ ସେ କଟେଜ୍ ମାନେ ମୁଇଁ ଗଲି, ଦେଖିଲି ଯେ ସେଟା ରେଡ଼ି ନାଇଁ ହେବାର୍ ତା ଏବେ। ତ 6000 କେତେ ଟଙ୍କା ଅଛେ, ବୁକିଂ ଗୁଟେ ଦୁଇଟା ହଉଛେ। ତ 6200 ଟଙ୍କା ଅଛେ ସେଟା। 6200ରେ ଆଠ ଲୋକ୍‌କେ 10 ଲୋକ୍ ଏନ୍ତା କାଣା ଅଛେ ରହେବାର୍ ଲାଗି। ସେନେ ଗୁଟେ ଛୋଟିଆ ହୋଟେଲ ଗୁଟେ ଅଛେ, ଯେନ୍ଟା କି ଆପଣଙ୍କର ଇ ଅଣ୍ଡା ଫଣ୍ଡା, ଅମଲେଟ୍, ମ୍ୟାଗି, ଇ ଟାଇପର ଜିନିଷ୍ ପାଇପାରବେ, କୁରକୁରେ ଫୁରକୁରେ। ତାରପରେ ଆପଣ ସେନେ ଗୋଟେ ବଡ଼ ରେଷ୍ଟୁରାଣ୍ଟ ଗୋଟେ ବି ଅଛେ। ରେଷ୍ଟୁରାଣ୍ଟରେ ବି ଆପଣ ରହିପାରବେ। ଉପରେ କ୍ୟାମ୍ପିଂ ଅଛେ, ବାଟେ କ୍ୟାମ୍ପିଂ ପଡ଼ଲା। ତ କ୍ୟାମ୍ପିଂ କାଜେ ଆପଣଙ୍କର ସବୁ ତମ୍ବୁ ଫମ୍ବୁ ଯଦି କରବାର୍ ଅଛେ ବୋଲେ ସେଟା ବି ଦଉଛେ ଭଡ଼ାରେ। ତ ସେଟା ଭଡ଼ା ନେଇକରି ସେନେ ରହିପାରବେ ରାତିରେ। ତ ପର୍ବତଟା ପୁରା ଟୋଟାଲ ଏରିଆ ଖାଲି ବୋଲେ ପର୍ବତ ଉପରେ ପର୍ବତ, ପର୍ବତ ଉପରେ ପର୍ବତ ଲଦି ହେଇଯାଇଛେ ପୁରା। ବହୁତ ବଡ଼ ଚଟ୍ଟାଣ ଏଇଟା, ବହୁତ ବଡ଼, ବହୁତ ବଡ଼। ଏଇଟା କଟେଜ୍ ମାନେ ବନା ହେଇଛେ ଦେଖନ୍। ଏଣ୍ଟ୍ରି ଗେଟ୍ ବନା ଅଛି, ଭିତରକେ ଏବେ ନାଇଁ ଛାଡ଼ବାର୍ ତା, କାମ ଚାଲିଛେ, କନଷ୍ଟ୍ରକ୍ସନ୍ ଚାଲିଛେ ତା ଏବେ। ଏଇଟା ଦେଖନ୍, ତ ଇଆଡ଼େ ଯାଇକିନା ଉପରକେ ବି ଆର୍ ବହୁତ ଉପରକେ ଆମେ ଯାଇ ବି ନାଇଁ ପାରଲୁ ନା, ବୋଲେ ଲାଷ୍ଟ ପତେ ଯାଇଥିଲୁ, ତ ଟିକେ ଛାଡ଼ିଦେଲୁ ଆଗକେ। ତ ଏଇନା ପୁରା ଭିଉଟା, ଆର୍ ଆକ୍ଚୁଆଲି ସେନାକେ ଯଦି ଯିବେ ବେଲେ ସକାଳୁ ହିଁ ପହଞ୍ଚିବାର ପଡ଼ବା ଆପଣକେ। ଏଇଟା ଆମେ ଆଣିଥିଲୁ ଟିଫିନ୍, ତ ଟିଫିନ୍ ତ ହେନ୍ତା କିଛି ଏନେ ଆଇଟମ୍ ନାଇଁ ମିଲବା, ହେ ମ୍ୟାଗି ମୁଗା ଏକା ମିଲୁଛେ। ତ ଟିଫିନ୍ ଧରିକିନା ଆସିଥିଲୁ ଆମେ। ତ ଏଇନା ଖାଇମୁ ବରା ଆଉରି କୁନ୍ଦଲି ଛକରୁ ଆଣିଥିଲୁ। ବରାଟା ବହୁତ ଟେଷ୍ଟି ଥିଲା। ଏଇଟା ମୋର୍ ସାଙ୍ଗ, ଏଇଟା ନାଇଁ ବୋଲଛେ ଭିଡ଼ିଓ କରବାର୍ ଲାଗି, ବହୁତ ଭଲ୍ ପିଲାଟା। ତ ଦେଖନ୍, ପୁରା ଦୂରର୍ ଭିଉ, ପାଖର୍ ଭିଉ ସବୁ ଦେଖେଇ ଦଉଛେଁ। ଏଇଟା ଦେଖନ୍, ଏଇଟା ପୁରା ଉପରକେ ଚଘିଛୁ ଆମେ, ପାଖାପାଖି ଗୁଟେ 10 କି 12 କିଲୋମିଟର ଖାଲି ଘାଟି ଅଛେ, ସେନକେ ଚଢ଼ି କରି ଉପରୁ ଦେଖଉଛେଁ ଏଇଟା। ତ ଏଇଟା କାଣା ହେସି କି ସକାଳୁ ଯଦି ନାଇଁ ପହଞ୍ଚି ପାରଲେ ବୋଇଲେ କାଣା ହେବା କି ଆର୍ ଭିଉ ଆର୍ କିଛି ବି ନାଇଁ ପାନ୍। ଟୋଟାଲ ଖରାରେ ଆର୍ କିଛି ବି ନାଇଁ ଦିଶେ, କ୍ୟାମେରାରେ ସୁଟ୍ ଏକା ନାଇଁ ହେଇପାରେ ଟୋଟାଲ। ଖରାରେ ସବୁ ଧଲା ହେଇଯିବା। ମୁଇଁ ଆସ୍ଲା ବେଲେ ସୁଟିଂ କରମି ଭାବୁଥିଲି, ବାକି ନିକେଁ ଗଲା ବେଲେ ଏକା କରି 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 ଗଲି ଉପରକେ। ଆମେ ସକାଳ ସକାଳ ପହଞ୍ଚି ଗଲୁ, ରାତି 3ଟାରେ ବାହାରଲୁ, ସେନେ 5ଟାରେ ପହଞ୍ଚି ଗଲୁ ଜୟପୁରରୁ। ତ।